ହାଏ ଫ୍ରେଣ୍ଡସ୍, ତ ଇଟା ମୋର୍ ଛୁଆ କାନ୍ଦୁଛେ, କାଣା କି ମତେ ଧର୍ ଆର୍ ବୁଲେଇ ନେ ବୋଲଛେ, ତ ସେଥିର୍ ଲାଗି ଧର୍ନି ତାକେ ଆର୍ ଫିର୍ ଛାଡ଼ିଦେନି, କାଣା କି ସେ ଖେଲମି ଏଖା ବଏଲା ଯେ। ତ ଏତେ ଖେଲ୍ଲା ଭିତରେ ଇଆଡ଼େ ପରୀ ରେଡ଼ି ହଉଛେ ବ୍ଲକ୍‌କେ ଯିବା ବୋଲି। ତ ମୋର୍ ମା କହେଲା ଯେ ପରୀ, ଯିମା ବ୍ଲକ୍‌କେ ବୋଲାକେ, ହଁ ବଏଲା। ତ ଇଟା ରେଡ଼ି ହଉଛେ। ତ ଇଟା ମୋର୍ ମା ରେଡ଼ି ହେଇକରି ସାନ୍ଭିକେ ଧର୍ଲା ବ୍ଲକ୍‌କେ ଯିବା ଲାଗି, କାଣା କି ଆଗକେ ସାବିତ୍ରୀ ବ୍ରତ ଅଛେ, ତ ସେଥିର୍ ଲାଗି ସାମାନ୍ ମାନେ କିନି ଚାଲ୍ଲେ ଦୁଇ ଲୋକ୍। ତ ଇଟା ମୋର୍ ମା, ମୋର୍ ଛୁଆ ଆରୁ ପରୀ କରି ବାହାରି ପଡ଼ଲେ ଯିବାର୍ ଲାଗି। ମତେ ମୋର୍ ମା କହେଲା ଯିମା ବେଲେ, ନି ବୋଇନି ମୁଇଁ, ତୁଇ ଯା ନ ବୋଇନି। ତ ଇମାନେ ଗଲା ପରେ ମୁଇଁ ଇଆଡ଼େ ଆସ୍ନି ଉପରେ, ଉପରେ ଥିଲା ଭିତରେ ସେମାନେ କିନିକରି ପଲେଇ ଆସ୍ଲେନ। ପଲେଇ ଆସ୍ଲା ଭିତରେ ମତେ ଡାକ୍ଲା କି ମୁଇଁ ଆସ୍ନି ଇଟା ତଲ୍କେ ଯେ ଦିନେ ଗଲ ରାତି ଆଇଲ ବୋଇନି, କାଣା କି ରାତ୍ ହେଇଯାଇଥିଲା ଆଉନୁନ୍‌କେ। ତ ମୋର୍ ଛୁଆ ସୁସୁ ହେଲା, ତ ହେଥିର୍ ଲାଗି ମୋର୍ ମା ପାଏନ୍ ପିଏଇଦେଲା ତାକେ। ସେ ପିଇଲା, ପିଇ ପୁଆ ସାର୍ଲା ପରେ ତାକେ ଫ୍ରୁଟି ଟିକେ ଦେଲି। ତ ସେ ଟିକେ ଇଚ୍ଛା ନିନା ତାର୍ ଯେ ସେ ନି ବଏଲା ଫ୍ରୁଟିକେ। ତ ମୁଇଁ ମୋର୍ ମା ପଚାର୍ନି କାଣା କାଣା ଆନ୍ଲ ବୋଲେ, ସେ ଦେଖେଇଦେଲା କେତେଟା ସାମାନ୍ ଆର୍ ଅଛେ ହେଦିନେ ଦେଖ୍ ବଏଲା ଯେ। ତ ଇଟା ମୁଇଁ ଆସ୍ନି କାଣା କି ଶାଢ଼ୀ ମାନେ, ଯେହେତୁ ସାବିତ୍ରୀ ପୂଜା ଲାଗି, ତ ମୁଇଁ ଆପଣମାନକେ ଦେଖେଇ ଦଉଛେଁ କେନ୍ତା କେନ୍ତା ଶାଢ଼ୀ ଯେ। ତ ଇ ଶାଢ଼ୀ ତ ମତେ ଭଲ୍ ଲାଗ୍ଲା, ତ ହେଥିର୍ ଲାଗି ମୁଇଁ ମୋର୍ ମା'କେ କହେନି ଯେ ମା, ମୁଇଁ ଇ ଶାଢ଼ୀ ନେମି ବୋଇନି। ଆର୍ ଇ ଶାଢ଼ୀ ଦେଖଲାକେ ଭଲ୍ ଲାଗ୍ଲା, ବାକି କଲର୍ ଟିକେ ମତେ ପସନ୍ଦ ନାଇଁ ଆସେ, ତ ହେଥିର୍ ଲାଗି ମୁଇଁ ମୋର୍ ମା'କେ ତୁଇ ଇଟା ରଖ୍ ଆର୍ ମତେ ହେ ଶାଢ଼ୀ ଦେ ବୋଇନି। ତ ମୋର୍ ମା ହଁ ବଏଲା। ତ ଡେଲି ୟୁଜ୍ ଲାଗି ଶାଢ଼ୀ ଠିକ୍ ଅଛେ। ତ ଇଟା ପୂଜା କରବାର୍ ଲାଗି ଶାଢ଼ୀ, ଆର୍ ଇଟା ହଉଛେ ଟୁଆଲ୍, ଯେନ୍ତା କି ଲୁଙ୍ଗି ମାନେ ତ ଏବେ ନି ପିନ୍ଧବାର୍ ନ କି ଭଲ୍ସେ, ତ ସେଥିର୍ ଲାଗି ଟୁଆଲ୍ ଦୁଇ ଲୋକ ଲାଗି, ମୋର୍ ବାପା ଲାଗି ଆରୁ ତାର୍ ଜୁଆଇଁ ଲାଗି। ତ ଇଟା ସବୁ କପଡ଼ା ତ ଗଲା। ତ ମୁଇଁ ଦେଖଉଛେଁ ଆପଣମାନକେ ଫେନ୍ସି ସାମାନ୍, ଯେନ୍ତା କି ଅଲ୍ତା, ଦର୍ପଣ ମାନେ, ଇଟା ସବୁ ପୂଜା ଲାଗି। ତ ସବୁକେ ରୋକି ଦଉଛେଁ। ରୋକି ଦେଲା ପରେ ମୁଇଁ ଆପଣମାନକେ ଦେଖଉଛେଁ କାଣା କାଣା ଯେ। ଯେନ୍ତା ଇଟା ସବୁ ଦୁଇ ଦୁଇଟା ଆନିଛେ ବୋଲେ ମୋର୍ ମା ଆନିଛେ ମୋର୍ ଲାଗି ଆର୍ ତାର୍ ଲାଗି। ଆର୍ କେତେ ଜିନିଷ୍ ଆଗ୍ଲିନୁ ଆନିକରି ରଖିଦେଇଛେ। ତ ଇଟା ଆଇଲାଇନର୍, ଯେହେତୁ ମୁଇଁ ଅନେଇ କରିଥିନି। ତ ଇଟା ମୋର୍ ଛୁଆର୍ କ୍ଲିପ୍, ମତେ ତ ଭଲ୍ ଲାଗ୍ଲା ତାର୍ କ୍ଲିପ୍ ଦେଖିନି ଯେ। ତ ଏନ୍ତା ସବୁ ଦୁଇ ଦୁଇଟା, ଯେନ୍ତା କି କଜଲ୍, ସିନ୍ଦୁର୍, ଟିକ୍ଲି, ପନିଆ, ତ ଏନ୍ତା ସବୁ କିଛି, ନେଲ୍ ପଲିସ୍, ବ୍ରତ ମାନେ, କାଜଲ୍ ତ ଚାରିଟା ହେଇଛେ, ଛୋଟ୍ ଛୋଟ୍ଟା ଦୁଇଟା, ବଡ଼୍ ବଡ଼୍ଟା ଦୁଇଟା। ତ ବ୍ରତ ବି କମ୍ ଆନିଛେ, କାଣା କି ମୋର୍ ମା ଅଲରେଡ଼ି ଘିନିକରି ରଖିଥିଲା ଚୁଡ଼ି ଆର୍ ବ୍ରତ, ତ ସେଥିର୍ ଲାଗି ଇଟା କମ୍ କମ୍ ଆନିଛେ। ମୁଇଁ କହେନି ମୋର୍ ମା କାଜେ କମ୍ ଆନ୍ଲୁ ବୋଇନି, ସେ ବୋଇଲା ଯେ ମୁଇଁ ଅଲରେଡ଼ି ଘିନି ଦେଇଛେଁ ବୋଇଲା, ହଁ ଠିକ୍ କଲୁ ହେନ୍ତା ବୋଇନି। ତ ଏଇଟା ତାପରେ ହେନ୍ତା ମେହେନ୍ଦି ଦୁଇଟା, ଏଟା ଲିପଷ୍ଟିକ୍ ମାନେ ସବୁ ଆନା ହେଇଛେ, କ୍ଲିପ୍ ମାନେ ବି ଗୁଟେ ଗୁଟେ, ଏଟା ମାଲି, କଲା ମାଲି, ତ ଏନ୍ତା ସବୁ ଆନା ହେଇଛେ ଯେହେତୁ ପୂଜା କରବାର୍ ଲାଗି। ତ ମତେ ସବୁ ଭଲ୍ ଲାଗ୍ଲା, ଯେନ୍ତା କି ବେସିକାଲି ମୋର୍ ଛୁଆଟା ମତେ ଭଲ୍ ଲାଗ୍ଲା କ୍ଲିପ୍। ଆର୍ ମୁଦି ତ ଏଟା ସୁନା ଅର୍ ଦିଶୁଛେ, ବହୁତ ଭଲ୍ ହେଇଛେ, ମତେ ଭଲ୍ ଲାଗ୍ଲା ଡିଜାଇନଟା। ତ ଏଇ ସବୁ ସାମାନ ଦେଖଲା ପରେ ମୁଇଁ ତାପରେ ବେଗ୍ ନ ଭରି ପକାନି ଗୁଟେ ଗୁଟେ କରି। ତ ସବୁ ଏନ୍ତା ଭରି ଭୁରା ଦେନି ଗୁଟେ ଗୁଟେ କିନା। ଭରି ଭୁରା ସାରିଲା ପରେ ତାପରେ ମୋର୍ ମା'କେ କହେନି ଯେ ମୋର୍ ଲାଗି କାଣା ଆନିଦେଇଛ ଖାବାର୍ ଲାଗି ବୋଇନି। ତ ମୋର୍ ମା କହେଲା ଫ୍ରୁଟି, ତ ଖାଲି ମତେ ଫ୍ରୁଟି ଏକା ଆନିଦେଇଛୁ ବୋଇନି। ତ ଏଇଟା ଫ୍ରୁଟି ଦେଲା କି ଫ୍ରୁଟି ପିଇନି, ଯେହେତୁ ସନ୍ଧ୍ୟା ହେଇଯାଇଥିଲା ନ। ତାପରେ ଚକୋଲେଟ୍ ଦେଲେ ମତେ। ତ ଭିଡ଼ିଓ କେନ୍ତା ଲାଗଲା କହେବେ, ରହେଲି।